ଆଜି ନାଇଁ ଛାଡ଼େ, ଆଜି ନାଇଁ ଛାଡ଼େ ମୋର୍ ମାଇଝିକେ। କବାଟ ଖୋଲ ରେ, କବାଟ ଖୋଲ। ୟା, ଇ କବାଟ ଗୁଟେ ଖୁଲି ବି ହେବାର୍ ନାଇଁ। ୟା, ଶାଲା, କବାଟ ବି ଖୁଲି ନି ହେବାର୍। ଆଜି ମୋର୍ ମାଇଝିକେ ପୁରା ଗବ ଗବ ଝାଡ଼ମି ନା, ପୁରା ହାଣି ଦେମି, ଯିଏ ଆଇଲେ ବି ହାଣି ଦେମି, ଯିଏ ଛେକଲେ ବି। କବାଟ ଖୋଲ ରେ ମାଇଝି, ଏ ମାଇଝି, କବାଟ ଖୋଲ, ଖୋଲ ରେ। ୟା, ଆଜି ନାଇଁ ଛାଡ଼େ ମୋର୍ ମାଇଝିକେ। କବାଟ ଖୋଲ, ଆଜି ପୁରା ଗବ ଗବ କିନା ଛାଡ଼ମି, ପୁରା ଗବ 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 ଗବ। କାଁ ହେଲା ରେ ଘଇତା? ଘର ଭିତରେ ତୁଇ କାଣା ଗାଁଡ଼ ମରେ ହଉଥିଲୁ କାଁ? ମତେ ରେପ୍ କରବ କାଁ? କର, ମତେ ରେପ୍ କର, ରେପ୍ କର। ରହ, ରହ, ମୁଇଁ ତତେ ଭିତରେ ନେମି ଆର୍ ପୁରା ଝାଡ଼ମି ନା, ପୁରା ଗବ ଗବ କିନା ଝାଡ଼ମି। ମତେ ଛାଡ଼ି ଦିଅ, ମତେ ଛାଡ଼ି ଦିଅ। ବରରୁ ଜ୍ଞାନ ବେଶୀ ହଉଛେ, ତତେ ଆଜି ନାଇଁ ଛାଡ଼େ। ତୁଇ ଲୁକର ସାଙ୍ଗେ ଗାଁଡ଼ ମରେ ହଉଛୁ, ହେଁ? ଆଜି ପୁରା ତତେ ନାଇଁ ଛାଡ଼େ, ପୁରା ଗବ ଗବ କିନା ଝାଡ଼ମି। ଚାଲ୍ ସୁନ୍ଦରୀ, ଚାଲ୍, ଚାଲ୍, ଆଜି ତତେ ନାଇଁ ଛାଡ଼େ। ପୁରା ଝାଡ଼ମି ନା ପୁରା, ଆଜି ପୁରା ଖଟ ଭାଙ୍ଗି ଦେମି, ପୁରା ଝାଡ଼ି ଦେମି ନା। ଚାଲ୍, ଭିତରେ ଚାଲ୍, ଘର ଭିତରେ ଚାଲ୍, ବେଶୀ ଫୁଟାଣି ମାରୁଛୁ। ଆଜି ପୁରା ମୋର୍ ମାଇଝିକେ ଝାଡ଼ମି ନା, କେ କେ ନି ଆଇବାର ତ ଜଲଦି ଯାଏସି।